ଗୁଡ୍ ଇଭିନିଂ ଏଭ୍ରିୱାନ୍, ସମସ୍ତଙ୍କେ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲ୍ ହେଇକରି ଥିବେ। ତ ଗଲା ଭିଡିଓରେ ଆପଣମାନେ ଦେଖିଛନ୍ ଯେନ୍ ତକ୍, ସେନୁ ହିଁ ମୁଇଁ ଷ୍ଟାର୍ଟ କରିଛେଁ, କାରଣ ବହୁତ ମୁଇଁ ଲମ୍ବା ଭିଡିଓ ଏଡିଟ୍ କରି ନାଇଁ ପାରିଥିଲି, ଟାଇମ୍ ମୋର୍ ପାଖେ ବହୁତ କମ୍ ଥିଲା। ସେଥିର୍ଲାଗି ମୁଇଁ ଟିକେ ଛୋଟିଆ ଭିଡିଓ ଆପଣମାନଙ୍କ ସାଙ୍ଗେ ସେୟାର କରିଥିଲି। ତ ଆଜି ହଉଛେ 9 ତାରିଖ, ମାନେ ଯେନ୍ ଦିନ ମୁଇଁ ଭିଡିଓ ସୁଟ୍ କରିଛେଁ ସେଦିନ 9 ତାରିଖ ନାଇଁ ସେ, ଯେନ୍ ଦିନ ମୁଇଁ ଭିଡିଓ ପବ୍ଲିକ୍ କରିଛେଁ ସେଦିନ ହଉଛେ 9 ତାରିଖ। ତ ଆଜି ମୋର୍ କ୍ୟୁଟ୍ ସବସ୍କ୍ରାଇବର ଦୁଇ ଜଣଙ୍କର ଏନିଭର୍ସରୀ ଅଛେ। ତ ବହୁତ ସାରା ଶୁଭେଚ୍ଛା ମୋର୍ ତରଫରୁ ବୃନ୍ଦାବନ ଆଉ କାମିନୀ। ତ ଭଗବାନ କରୁ ତୁମର ଯୁଡ଼ିକେ କାହାର ନଜର ନାଇଁ ଲାଗୁ, ସବୁବେଲେ ଖୁସ୍ ରହ, ମସ୍ତ ରହ, ଆଉ ବହୁତ ଦିନ ତକ୍ କିନି ମାନେ 100 ବର୍ଷରୁ ଅଧିକା ମାନେ ତମର ଲଭ୍ ଲାଇଫ୍କେ ଏନ୍ଜୟ କର। ତ ମୋର୍ ତରଫରୁ ବସ୍ ହେତ୍କି ହିଁ ଭଗବାନ ପାଖେ ପ୍ରାର୍ଥନା। ଆରୁ ଆଜି ଆପଣମାନେ ମୋର୍ ଭିଡିଓକେ ଦେଖୁଛନ୍, ତ ଯଦି ଯେନ୍ମାନେ ଦେଖୁଛନ୍ ସବସ୍କ୍ରାଇବ୍ ନାଇଁ କରବା ତ ସବସ୍କ୍ରାଇବ୍ଟେ କରିଦେବେ, ଆଉ ଯଦି ଭଲ୍ ଲାଗ୍ବା ତ ଲାଇକ୍ ବି କରିଦେବେ, ଯଦି ନାଇଁ ଲାଗ୍ବା ତ ନାଇଁ କରବେ, ଜବରଦସ୍ତି ନାଇଁ ସେ ବଲ ତ। ତ ବସ୍ ସେଟା ଥିଲା କଥା। ଆରୁ ଆଜି ମୁଇଁ ବନାମି ରେହେଲ୍ ଘୁଘ୍ରି, ଯେନ୍ଟା କି ରାହାଡ଼ି ବି କହେସନ୍, ତ ଆମର୍ ସାଇଡ୍ ରେହେଲ୍ କହେସନ୍ ଇଟାକେ ବଲେ। ତ ରେହେଲ୍ ଘୁଘ୍ରି ବନାମି, ଯେନ୍ଟା କି ଖରା ଦିନେ ଖାଇଲେ ପେଟ୍ ଥଣ୍ଡା ରହେସି। ତ ହେଥିର୍ ଲାଗି ମୁଇଁ ଖରା ଦିନେ ପ୍ରାୟ ବନାସି, ହପ୍ତାକେ ଦୁଇ ତିନ୍ ଥର ତ ବନେଇ ପକାସି। ତ ଇନ କିନି ବାଛଲି, ତାପରେ ଧୁଇଲି ଯେତେବେଲେ କିନି ମତେ ଲାଗଲା କମ୍ ହେଇଛେ ବୋଲିକରି। ଆର୍ ଇଆଡ଼େ କିନି ଭାତ୍ ବସେଇ ଦେଇଛେଁ, ସେଟା ବି କୁହୁଲୁଛେ। କାଁ କର୍ମା କହ, ଚୁଇଲ୍ ଥି ରାନ୍ଧବାକେ ପଡୁଛେ। ଘରେ ଲାଇଟ୍ ଭଲ୍ କରି ରହେ ନାଇଁ, ତ ମତେ ଭିଡିଓ ବି ତ ଟିକେ ଟିକେ ବନାବାର୍ ଥିସି। ତ ଚୁଲିରେ ହେଥିର୍ ଲାଗି ରାନ୍ଧସି, ଟାଇମ୍ ପାସ୍ ବି ହେଇଯାଏସି ମୋର୍, ହେ କିନି। ତ ତାପରେ ଆର୍ ବାକି ବଚଲା ରେହେଲ୍ ଘୁଘୁରିକେ ବାଛି ପକଉଛେଁ ବଲ ତ। ଆଜି ସେ ଖୁରିଗିନା ମାନେ ସବୁ ନେଇ କରି ଗଲେ ନା, ତ ଇ ପରାତ୍ ଗୁଟେ ରହିଯାଇଛେ, ଜାନି ନି ପାରନି ମୁଇଁ ଯେ ରହିଯାଇଛେ ବୋଲିକରି। ତ ବାପା ଘରେ ତାକର୍ ଖୁରିଗିନା ସବୁ ହେତେ ବଡ଼୍ ଘର୍ ବନେଇଛନ୍, ମାନେ ଚାର୍ ବଖରା ପର୍ଚିଟେ, ଫେର୍ ବି ସାମାନ୍ ଆନିକରି ଆମର୍ ଘରେ ରଖସନ୍। ଭାବ, କାଁ କରବ? ଫେର୍ କହବ ବେଲେ ଆମର୍ ଘରେ ଜାଗା ନାଇଁ ହେବାର୍, ମାନେ ହେଡ଼କି ବଡ଼୍ ଘର୍ ଥି ଜାଗା ନାଇଁ ହଉଛେ। ତ ଛାଡ଼ନ୍ ଆର୍ ଫେର୍ ବୁରାଇ ନାଇଁ କରବାର୍ ବଲ ତ ଇଟା। ତ ତାପରେ ଧୁଇନି ଆର୍ ଇଟାକେ କିନି ବସେଇଦେମି। ପଖାଲ୍ ବି ହେଇଗଲାନ, ପଖାଲ୍ କରମି ବଲ ତ, ଭାତ୍ ନାଇଁ କରେ। ଭାବିଥିଲି ଯେ ଭାତ୍ କରମି ବୋଲିକରି, ଫେର୍ ଭାବଲି ନାଇଁ, ପଖାଲ୍ କରସି ନା। ଖରା ଦିନେ ପଖାଲ୍ ଟିକେ ଖାଇବାର୍ ମଜା ହିଁ ଅଲଗା ପ୍ରକାର ଥିସି, ହେ କି ନି କହନ୍? ତ ବସ୍ ଆରୁ ପଖାଲ୍ ଟିକେ କର୍ମା, ରେହେଲ୍ ଘୁଘୁରି ଟିକେ କର୍ମା ଆର୍ ଖାଏମା। ତ ଇନ କିନି ପଖାଲ୍ଟା ମୋର୍ ହେଇଯାଇଥିଲା ନା, ତ ସେଟାକେ ମୁଇଁ ଉତରେଇ ଦେମି। ଆରୁ ଦେଖିନି ଟିକେ ବାକି ବଲ ତ ଯେ ହେଲା ନା କି ନାଇଁ ହେବାର୍ ତାଲ୍ ବୋଲିକରି, ତ ହେଇଯାଇଥିଲା ନା। ତ ଗନି ଘରକେ, ତାପରେ କପଡ଼ା ଗୁନ୍ଥାଟେ ଆନଲି ଆରୁ ସେଟାକେ ମୁଇଁ ଉତରେଇ ଦେମି। ଆରୁ ଇନ କିନି ନୁନ୍ ଆରୁ ହଲ୍ଦି ପାଉଡର୍ ଟିକେ ଦେଇକରି ସିଝବାର୍ ଲାଗି ଛାଡ଼ିଦେମି। ବହୁତ ଲମ୍ବା ଟାଇମ୍ ନେସି ଜାନିଛ। ଖାଲି ରେହେଲ୍ ଘୁଘୁରି ଟିକେ ବନେଇଦେବ, ଟାଇମ୍ ପାସ୍ ହେଇଯିବା, ଏନ୍ତା କିଛି ନାଇଁ ସେ, ବହୁତ ଲମ୍ବା ଟାଇମ୍ ନେସି। ତ ହେଥିର୍ ଲାଗି କିନି ଇନ ନୁନ୍ ଟିକେ ହଲ୍ଦି ଟିକେ ଦେଇକରି ବସେଇଦେମି, କାରଣ ଯେ ଶୁଖା ଜିନିଷଟା ସିଝବା ଯେ କେନ୍ତା। ଆର୍ ଇଟା କିନି ପୁରା ଫାଟଲା ଫାଟଲା ବାକି ବହୁତ ଭଲସେ ସିଝିଥିଲେ ଯେ ଗୋଟେ ଟେଷ୍ଟ ଲାଗ୍ସି। ମତେ ତ ବହୁତ ଭଲ୍ ଲାଗ୍ସି ଖାଇବାରେ କିନି। ଆପଣମାନଙ୍କୁ କେନ୍ତା ଲାଗ୍ସି, ମୋର୍ ସାଙ୍ଗେ ଜରୁର ସେ ସେୟାର କରବେ। ତ ପଖାଲ୍ ତ ନେସି ରଖିଦେମି। ଆରୁ କାଣା ସବୁ କଥା ହେଇଥିଲି କିନି, ଆବାଜଟା କିଛି ବି ନାଇଁ ଆସବାର୍। ତ ମୁଇଁ ଇଟା ରେହେଲ୍ ଘୁଘୁରି ବସେଇ ଦେଇ କରି କିନି ଯାଉଥିଲି ଚୁଆଁ ସାଲ୍କେ, ଯେନୁ କି ମୁଇଁ କପଡ଼ା ଛଡ଼ାମି। କପଡ଼ା ଛଡ଼ାବାଟା ସବୁ ରହିଯାଇଛେ। ତ ବ୍ଲୁଟୁଥ୍ ଲାଗି ସାୟଦ୍ ମତେ ନାଇଁ, ମାନେ ଭଏସ୍ଟା ମୋର୍ ନାଇଁ ଆସ୍ଲା। କେତେ କେତେବେଲେ ଦେଖ, କଥା ହେଇଥିଲେ ବି ହେନ୍ତା ହେସି। ତ ଚୁଆଁ ସାଲେ ସବୁ କପଡ଼ା ମୋର୍ ଜଖା ହେଇକରି ପଡ଼ିଛେ। ତ କିନି ଏବେ ସବୁକେ ସଫା କରମି। ତ ଜଣେ ମୋର୍ କ୍ୟୁଟ୍ ସବସ୍କ୍ରାଇବର ଜଣେ ମତେ କମେଣ୍ଟ କରିଥିଲେ, "ଦିଦି, ସବକର ହଜବେଣ୍ଡ ସମାନ ନାଇଁ ଥନ୍" ବୋଲି। ସତ୍ କଥା, ସବକର ହଜବେଣ୍ଡ ସମାନ ନାଇଁ ଥନ୍, ଲେକିନ୍ କିଛି ଲୋକର୍ କିସ୍ମତ୍ରେ କିନି ବହୁତ ଖରାପ ଲେଖା ହେଇଥିସି କି ମାନେ କେତେ ଲୋକ୍ ଲଭ୍ ମ୍ୟାରେଜ୍ କଲେ ବି ବହୁତ ଖୁସିରେ ରହେସନ୍, ତ କିଛି ଲୋକ୍ କିନି ଆରେଞ୍ଜ ମ୍ୟାରେଜ୍ କଲେ ବି ବହୁତ ଦୁଃଖରେ ରହେସନ୍। ତ କାହାର ଲାଇଫ୍ରେ କେନ୍ତା ଲାଇଫ୍ ପାର୍ଟନର୍ ଆଇସି, କେନ୍ତା ଜାନବ କହ? ଯଦି ତମର୍ ଲାଇଫ୍ରେ ଯଦି ଭଲ୍ ଲାଇଫ୍ ପାର୍ଟନର୍ଟେ ଆଇଛେ, ଯେ ତମକେ ବୁଝୁଛେ, ତମକେ ସୁଝୁଛେ, ମାନେ ତମର୍ କଥା ମାନୁଛେ, ତମର୍, ମାନେ ଜାନିଛନ୍ ଯେନ୍ଟା କି ମୁଇଁ କହେବାର୍ ଲାଗି ଚାହୁଁଛେଁ, ତ ଏତେ ଭଲ୍ଟା କିଛି ଥିସନ୍। ତ କିଛି, ମାନେ ତୁଇ ମୋର୍ ଲାଗି ଆସିଛୁ, ମାନେ ମୋର୍ ପାଦର୍ ଧୁଇଲେ ଏନ୍ତା ବି ଭାବସନ୍। ତ ଇନ କିନି ମୁଇଁ ଅଙ୍ଗୁର୍ ଦୁରା ଥିଲା, ତ ମୋର୍ କାଣା ବାଇ ମିଷ୍ଟେକ୍ରେ ମିଷ୍ଟେକ୍ ହେଇଯାଇଛେ ଜାନିଛ। ତ ମୁଇଁ କିନି ଭାବିଥିନି ଯେ ଅଙ୍ଗୁର୍ର ସେ ଯେନ୍ ମିଠା ଯେନ୍ ବନାସନ୍ କେଁ, ହେଇଟା ବନାମି, ଅଙ୍ଗୁର୍ ତ ଖୁବ୍ ଗୁରା ଅଛେ, ତ ଟ୍ରାଏ କର୍ମି, ମୁଇଁ କେବେ ବି ଟ୍ରାଏ ନାଇଁ କରବାର୍ ବୋଲିକରି। ତ ମତେ ଆଜି ଜୁସ୍ ପିଇବାର୍ ବିଲକୁଲ୍ ଇଚ୍ଛା ନାଇଁ ଥିଲା। ତ ମୁଇଁ କାଣା କରିଛେଁ, ଅଙ୍ଗୁର୍କେ କିନି ବାଟିଦେନି। ତ ସେନ କିନି ବାଇ ମିଷ୍ଟେକ୍ରେ ମିଷ୍ଟେକ୍ ମିର୍ଚାଟେ ପଡ଼ିଗଲା। ତ କାଣା କର୍ମି ଆରୁ, ମିର୍ଚା ତ ପଡ଼ିଯାଇଛେ, ତ ସେଟାକେ ଆର୍ କିଛି କରି ନାଇଁ ପାରେ। ତ ଇଆଡ଼େ ରେହେଲ୍ ଘୁଘୁରି ପରଝିବାର୍ ଲାଗି କିନି ସେଟା ବି ଡୁଆ ବସେଇ ଦେଇଛେଁ, ଆର୍ ସିଆଡ଼େ କିନି ଛାନି ଦଉଛେଁ, ଯେନ୍ ଖେଦ୍ରାଟା ନାଇଁ ଥିସି କେଁ, ହେଟାକେ ମୁଇଁ ଛାନି ଦଉଛେଁ। ଯଦି ମିର୍ଚା ନାଇଁ ପଡ଼ିଥିଲେ କିନି ବହୁତ ସୁନ୍ଦର ମିଠାଟେ ବନେଇଥିତି। ତ ଜୁସ୍ ତ ମୁଇଁ ପିଏ ନାଇଁ ଏଛନ୍, କାରଣ ବରଫ ବି ନାଇଁ ନା ଆମର୍ ଥି। ତ କାଣା କର୍ମି ଆରୁ? ତ ଇଟାକେ କିନି ମୁଇଁ ଭାବ୍ଲି ଆଇସ୍କ୍ରିମ୍ ବନେଇ ଦେସି, ସେ ଯେନ୍ଟା କି ମୁଇଁ ଭିଡିଓରେ ଦେଖିଛେଁ ବଲ ତ। ୟୁଟ୍ୟୁବରେ ତ ସବୁ କିଛି ଆସୁଛେ, ମିର୍ଚା ପକୋଡ଼ା ବି ଆସିଯାଉଛେ, ଆର୍ ମିର୍ଚାର ଆଇସ୍କ୍ରିମ୍ ବି ଆସିଯାଉଛେ। ତ ମିର୍ଚାର ଲଡୁ ବି ଆସିଯାଉଛେ। ୟୁଟ୍ୟୁବ୍‌ର କଥା କିଛି ନାଇଁ କହନ୍, ଜାଣା ବି ସର୍ଚ୍ଚ କରବେ ଆସିଯିବା। ଲେକିନ୍ ମୁଇଁ କିନି ଦେଖିକରି ମୁଇଁ ବନାମି ବୋଲି ଭାବଲି। ତ ଇନ କିନି ପରଝି ଦେସି ଜଲ୍ଦି ସେ, ଇଟା ବି ସିଝି ଯାଇଥିଲା ନା ଭଲ୍, ପୁରା ମସ୍ତ ଟେଷ୍ଟି ଟେଷ୍ଟି ବାଗି। ତ ଇଟାକେ ବି ମୁଇଁ ପରଝି ଦେସି ଆରୁ ଏଇ ଯେନ୍ ବରଫ ହେଟାକେ ବି ବନେଇ ପକାମି। ତ ବସ୍ ସେଟା ଥିଲା କଥା। ଆରୁ ଦେଖ, ଜଣେ ପଚରୁଥିଲେ ମତେ ବହୁତ ଦିନ ହେଲା ନା, ତମର ହଜବେଣ୍ଡ ସବୁ ଜିନିଷ୍‌କେ ଖାଲି ବିକବାରେ କେନ୍ତା ଚେଷ୍ଟା କରସନ୍, ଯାହା ବି ହେଲେ ବିକି ଦଉଥିସନ୍, ଯାହା ବି ହେଲେ ବିକି ଦଉଥିସନ୍ ବୋଲି। ତ କାଣା କାହାର ମନର କଥା କହିପାରମି ମୁଇଁ? କାଏଁ କାଜେ ବିକସନ୍ ଯେ କେନ୍ତା ଜାନବ କହ? ସବୁ ତ ବିକବାର୍ ହେରେ ହି ଲାଗସନ୍। ମାନେ ଯାହା ଆଖି ଦିଶଲା କିନି ବିକିଦେମି, ସୁନା ଦେଖଲେ ବିକିଦେମି, ଗାଡ଼ି ଦେଖଲେ ବିକିଦେମି, ଜମି ଦେଖଲେ ବିକିଦେମି, ଘର୍ ଦେଖଲେ ବିକିଦେମି, ମାନେ ସବକେ ବିକିଦେମି। କାଏଁ କାଜେ ବିକସନ୍ ଯେ ମୁଇଁ କେନ୍ତା ଜାନମି କହ? କିଛି ଆବଶ୍ୟକ ନାଇଁ ଥିଲେ ବି ବିକିଦେମି। ତ ହେଇଟା ମୁଇଁ ଝେଲୁଛେଁ ଆରୁ। ତ ଏବେ ଦେଖ, ରିସେଣ୍ଟ ସେ ମୋର୍ ସୁନାକେ ବିକିଦେଲେ, ତାପରେ ମୋର୍ ଯେନ୍ ହାର ନେ ଥିଲା, ମୋର୍ ଗାଡ଼ି ଥିଲା, ସେଟାକେ ବନ୍ଧା କରିଦେଲେ, ସେଟାକେ ଫେର୍ ମୁକଲାନି, ଫେର୍ ମୋର୍ କାନଟାକେ ମୁକଲାନି, ଫେର୍ ମୋର୍ ହାର ତ ଗଲା, ସେଟା ପାର୍ ପେଇ ଏଖା ଗଲା, ସେଟା ଆର୍ ନାଇଁ ଆସ୍ଲା ନା। କାଏଁ କର୍ମା କହ? ଯାହା ହେଲେ ସେ ବିକିଦେମି ବୋଲୁଥିସନ୍, ତ କେନ୍ତା କର୍ମି କହ? ଫ୍ରେଣ୍ଡସ୍, କାଲି ହଉଛେ ମହାଶିବରାତ୍ରି ଜାଗର, ଆର୍ କାଲି କିନି ମୋର୍ କ୍ୟୁଟ୍ ସବସ୍କ୍ରାଇବର ଜଣେର ବର୍ଥଡେ ଅଛେ, ଇନ୍ଦୁ। ବହୁତ ବହୁତ ଶୁଭେଚ୍ଛା ଆଉ ଜନ୍ମଦିନର ବହୁତ ସାରା ଭଲ ପାଇବା। ଆର୍ ତୁଇ କାଣା କରୁଛୁ ଧନ? ଆର୍ ଆମର୍ ତରଫରୁ ତ, ଆମର ୟୁଟ୍ୟୁବ୍ ଫ୍ୟାମିଲି ତରଫରୁ ସମସ୍ତେ ତାଙ୍କେ ଆଶୀର୍ବାଦ ଦେଇଦେବେ। ଆଉ ଇନ ମୋର୍ ଅଂଶିକା ଧନ କାଁ କରୁଛି ରେ ଇଟା? କରୁଛ ମୋର୍ ଅଂଶିମା ଧନ? ଯେ ଅବସ୍ଥା ହେବ କିନି, ଭିଜବ କିନି, ହେଟା ମାଛ୍ ଧରୁଛ ଯେ। ରଖିଦେ ହେନ, ଝପେଇ ଦେ, ତତେ ଖୁରିକିନା ରଖିଦେ ବୋରା ଆସିବୁ ବେନି, ମୁଇଁ ତତେ ଖେଲବୁ ବେନି। ହଁ, ହେତେ ଝପେଇ ଦେ, ଚାଲ୍, ଚାଲ୍, ମୁଇଁ ପେନ୍ ଦି ଦେସି, ଚାଲ୍। ହେତେ ଝପେଇ ଦେ ସବୁ ଖୁରିକିନାକେ। ଟବ୍ ତି ଝପେଇ ଦେ। ହଏ। ସବୁ ଖୁରିକିନା ଝପେଇ ଦେ। ସବୁ ଝପେଇ ଦେ ଗୋ, ପେନ୍ ରୁକି ଦେମି ତୋର ମୁଡ଼େ, ର, ର, ର। ଗୁଚ, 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 ଗଦ, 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 ଗଦ। ଚାଲ୍ ନୁ, ଉଠ। ଇ ପଦେ ଅଦେ ତିନେ ମାରଲେ ମତେ ରାଗ ଲାଗ୍ସି ଦେଖ। ଚାଲ୍ ନୁ। ହେ ଆଡୁ ଇଛନ୍ ମାକଡ଼ ହନୁମାନ ଆସିଛି, ଚାଲ୍। ପଚରାବୁନୁ, ବେଙ୍ଗଟି କେନ ବିଆକେ ନଉଥିଲା ଯେ। ଏଜ୍, ତୁଇ ସ୍କୁଲ ଯାଇଥିଲୁ ଆରୁ ପଢ଼ି ଯାଇଥିଲୁ ସେଣ୍ଟର ଆରୁ। ରଖିଦେ ସବୁ, ଚାଲ୍। ହଁ। ମୁଇଁ ବାନ୍ଧି କରି ରଖମି କେଁ? ଇଛନ୍ ହେ ଆଡ଼େ ଯାଇଛେ, ହେ ଆମ୍ବୁରି ବାଟୁ ଆସ୍ବା, ଚାଲ୍। ଗଲେ ଧର୍ ଆର୍ ଭାଗ, ଚାଲ୍। ଚାଲ୍ ଯା। ଚାଲ୍। ହଁ। ଖୁରିନା ମଞ୍ଜାମି ସବୁ, ସୋର୍ ନି ପାଏବାର୍। କବାର୍ କରବା ଦିଆ ଘରେ କହ ନେଇ, ଯେନ୍ କବାର୍ ପାରେ ନେଇ ସେ କବାର୍ କରବା କେନୁ। ଚାଲ୍, ଚାଲ୍, ଚାଲ୍। ଏନେ ରଖ ବୋଲିକରି କହେନି ଯେ ସେଟା ନାଇଁ ପାରୁଛେ, ଆର୍ ଖୁରିକିନା ମାଜୁଛେ। ଓଏ! ଚାଲ୍। ପେନ୍ ମାରୁଛେ, ପେନ୍ ମାରୁଛେ, ପେନ୍ ମାରୁଛେ, ପେନ୍, ପେନ୍ ମାରୁଛେ, ପେନ୍ ମାରଲା। ଏନ୍ ଖୋବ୍ ମାରବା ତାକେ। ଯଦି ନି ଯିବୁ ବୋଲେ ଖୋବ୍ ପେନ୍ ମାରବା ତାକେ। ଚାଲ୍, ଚାଲ୍ ଜଲଦି ଚାଲ୍। କହିକେ ଲାଭ୍ ନାଇଁ, ଇଟାକେ ଦମକେ ଦେ। ପ୍ୟାର୍ ସେ କଥାକେ ମାନବାର୍ ନାଇଁ ନାନୀ। ରେ ଥାର୍। ଇ ଆକ୍ସନ୍ ମାରସୁ ଯେତେ ହେତିଲେ ମତେ ରାଗ ଲାଗ୍ସି। ଚଲ୍ ହାତ ରେ। ଭିଜଲୁ ନା ଗୋ ମା, ତତେ କେତେ ଥର କହେମି? ରାଗ ନି କର ମତେ। ଡ୍ରେସ୍ ଭିଜଲାଟା ଏଛେନ୍ ପିନ୍ଧିଥା, ମୁଇଁ ନି ଜାନେ। କେନ୍, ଅବସ୍ଥା ହେବୁ ଦେଖ। ସୋ ଫ୍ରେଣ୍ଡସ୍, ହାଇ, ମୋର୍ ଚାମୁଚ କାଇଁ ଗଲା? ଭିତରେ ଡୁବି ଯାଇଛେ। ଗରମା ଗରମ ଘୁଘୁରି, ଗରମ ଗରମ ଟିକେ ଖାଇଲେ କିନି ମତେ ବହୁତ ଭଲ୍ ଲାଗ୍ସି, ହେଥିର୍ ଲାଗି ଯେବେ ବନାସି। କିଛି ନାଇଁ ଥାଏ, ବସ୍ ନୁନ୍ ଟିକେ ଲାଗିଥିସି ଆର୍ ଛୁଙ୍କ ଦିଆ ହେଇଥିସି, ସେଟା ମତେ ବହୁତ ଭଲ୍ ଲାଗ୍ସି। ବହୁତ ଗରମ ଅଛି। ତ ମତେ କିନି ମୋର୍ ସବସ୍କ୍ରାଇବର ଜଣେ କହିଥିଲେ, ଇଟାକେ ମସଲା ମସଲି ଦେଇକି ରାନ୍ଧବ, ଭଲ୍ ଲାଗ୍ସି ବୋଲିକିରି। ତ ଭଲ୍ ଲାଗୁଥିବା, ମୁଇଁ ତ କେବେ ନାଇଁ ରାନ୍ଧବାର୍ ତାଲି ବଲ ତ। ହଁ। ତ ଏନ୍ତା ସିଝେଇ କରି ପରଝି କରି ଖାଇଲେ କିନି ହେଲ୍ଥ ଲାଗି ବହୁତ ଭଲ୍ ବୋଲି କହେସନ୍। ତ ହେଥିର୍ ଲାଗି ସିଝେଇ କରି ଖଉଛେଁ ବଲ ତ। ଜାନିଛ, ମୋର୍ ଭିତରେ ତ ବେମାରୀର ଘର୍ ବନିଯାଇଛେ। ମୋର୍ ବୁଆ ହତେ କେବେ ଠୁଙ୍କ ନାଇଁ ଖାସଲା ଭୁତି। ଏଥି କେନ୍ ଦିନ ମେଡିସିନ୍ ନାଇଁ ଖାଇଲେ ମୁଇଁ ଶୁଇ ନାଇଁ ପାରବାର୍, ହେତ୍କି ଦୁଃଖ ମୋର୍ ଜୀବନରେ ଅଛେ। ତ କିଛି ହେଲ୍ଦି ବି ଖାଇବାର୍ କଥା ଏ। ସକାଲେ ତ ଅନହେଲ୍ଦି ଖାଇଛେଁ, ପକୋଡ଼ି। ଚାଲ ଫେର୍ ଖାଏମା, ଅଂଶିକା ବି ତନ୍ଦ୍ରା ହେଇଗଲାନ ଖାଇବାର୍ ଲାଗି। ଭିଜି ଯାଇଛୁ ପୁରା ଡ୍ରେସ୍ ଜାନିଛୁ, ଖୁଲବୁ ଇଛାନ୍ ଡ୍ରେସ୍‌କେ। ଭିଜିଛୁ ଯେ ଓଲ୍ ଓଲ୍ ଚେଁ ଚେଁ ନାଇଁ ଲାଗବାର୍ ତତେ? ଖା, ଖା, ଓଭର ଆକ୍ଟିଂ। ଚାଲ, ବାଏ ବାଏ। ଏ ମାମୁଁଟା କିଛି ଦେଲା ନା। ଖାଇ ଖାଇ ମୋର ଦିନ ଯାଉଛି। ଇଟା ଖାଇମି, ସେଟା ଖାଇମି, କାଣା ସବୁ ନାଇଁ ଖାଇମି। ତ ଇନ ପଖାଲ୍ ଟିକେ ଧରିକି ବସିଛେଁ, ଲେମୁ ଆଚାର୍ ଟିକେ, ଆର୍ ଯେନ୍ ଘୁଘୁରି ନାଇଁ କେଁ ହେଇଟା, ଆର୍ କିଛି ବି ନାଇଁ ବନେଇ ପାରିଲି। ବହଲ୍ ଶାଗ୍ ଥିଲା, ବନାମି ବୋଲିଥିନି, ଲେକିନ୍ ମୋର୍ ପାଖେ ଟାଇମ୍ ନାଇଁ ହେଲା, ତ ବନାଲି ବି ନାଇଁ। ଘରର୍ ଏତେ କାମରେ କାଣା ହେଲେ ମୁଇଁ ଯେନ୍ ଦିନ ଯେନ୍ତା ରାନ୍ଧିଥିସି, 56 ଭୋଗ ରାନ୍ଧଲା, 56 ଭୋଗ ଦେଖେଇ ଦେସି, ଯେନ୍ତା ରାନ୍ଧିଥିସି ମୁଇଁ ହେନ୍ତା ହିଁ ଆପଣମାନଙ୍କର ସାଙ୍ଗେ ସେୟାର କରସି। ତ ମୋର୍ ସଙ୍ଗେ ତ ହେନ୍ତା ବି ନାଇଁ ଯାଉଥିଲା ଲେମୁ ଆଚାର୍ ସାଙ୍ଗେ ବି। ତ କମ୍ପାନୀ ଦେବାର୍ ଲାଗି ଆସିଥିଲା କୁକୁଡ଼ା ଚିଅଁଟେ, ଆର୍ ଖାଇବା ବୋଲିକରି କହିନି ଯେ ଭାଗି ଗଲା। ଆର୍ ତାପରେ ଭୋକ୍ ତ ମୋର୍ ଗଲା ନାଇଁ, ତ ତରବୁଜ ଆନିକରି ଆସିଥିଲେ, ଯେନ୍ଟା କି ଆମେ କାଟୁଛୁଁ। ଆର୍ ଇଟା ଫାର୍ଷ୍ଟ ଟାଇମ୍, ଇ ବର୍ଷର ଫାର୍ଷ୍ଟ ଟାଇମ୍ ତରବୁଜ ଆନିକରି ଆସିଛନ୍। ଆରୁ ଯେନ୍ଟା କି ଦେଖିକରି କିନି ମୋର୍ ଅଂଶିକାର ଖାଲି ଲାଲ୍ ଠିପି ପଡୁଛେ, ମାନେ କେତେବେଲେ ଖାଲି ଗିଲି ଦେତି, ମାନେ ତାକେ ପୁରା ଗୁଲା ଗୁଲା ଦେବ, ସେ ଖାଇଦେବା। ତାପରେ ବି କିନି ସେ କହେବା ଯେ ମୁଇଁ ତ ଖାଇବାର୍ ହିଁ ନାଇଁ। ତ ଦେଖୁଛନ୍ କିନି, ତ ଆୟୁକେ କହିଲି ଯେ ଯା ଇଟା ନି ଦେ ନେ ଆର୍ ଫ୍ରିଜରେ ରଖିଦେବୁ ବୋଲିକରି, ତ ସେ କୁତୁମି କୁତୁମି କରି ଖଉଛେ। କାଏଁ କରବ, ଛୁଆ ମାନଙ୍କର ହେଇଟା ହିଁ। ଆମେ ବି ହେନ୍ତା ଛୋଟ୍ ଥିଲା ବେଲେ ହେନ୍ତା ହଉଥିନୁ, ଆମେ ସେକେନ କମ୍ ଥିନୁ କେଁ କହ। ତ ଯେତେବେଲେ ତରବୁଜ ଖାଇଲେ ମତେ ବହୁତ ମିସ୍ ଲାଗ୍ସି ଆମର୍ ଘରକେ। ତ ଇନ ତାପରେ ଖାଇବା ଷ୍ଟାର୍ଟ କନୁ, ଆରୁ ମତେ କିନି ସବୁ କଥାରେ ମିସ୍ ଲାଗ୍ସି। ତ ଦେଖି ପାରୁଥିବେ କେତେ ଲାଲ୍ ଗଲ୍ ଗଲ୍, ପୁରା ଟେଷ୍ଟି ଟେଷ୍ଟି। ଆରୁ ତାପରେ ଆମେ ସମସ୍ତେ ଖାଇଥିନୁ। ଦେବକେ କହିନି ଖାଇ ଆସ ବୋଲିକରି, ତ ଦେବ କହିଲେ ମୁଇଁ ଏବେ ଭାତ ଖାଇଛେଁ, ମୁଇଁ ନାଇଁ ଖାଇ ପାରେ ବୋଲିକରି। ତ ଥେଇ ଦିଅ ହେନ୍ତା ହେଲେ ବେନୁ। ତାପରେ ମୁଇଁ ଖାଇନି, ଅଂଶିକା ତାରଟା ଟିକେ ଖୁଏଇଦେଲା। ଆରୁ ସେ ତାରଟା ଖୁଏଇଦେବା, ଆରୁ ଇ ଲୋକଟା ଯଦି ନାଇଁ ମାଙ୍ଗବା ସେ ହେବା ବୋଲଛ। ମାନେ ମୋର୍ ଆୟୁ ପଛେ ନାଇକେ ଦେସି ଆରୁ ସେ ନାଇଁ ମାଗେ, ଲେକିନ୍ ଇ କିନି ଦେବା ତ ସେ ନେବା ବି। ସେ ଦେଲା ନେଲା ଘର୍ ପୁଡ଼ି ପୁଡ଼ି ମଲାନି ବସନ୍ କେ ହେନ୍ତା ବାଇଟା ଏ। ତ ଆୟୁ ବି ଦେଇଥିଲା, ତ ମୁଇଁ ବି ତାକେ ବି ଟିକେ ଦେଇଦେନି, କାରଣ ଦୁଇ ଲୋକେ ସମାନ ପ୍ୟାର୍ ଦେଖାବାର୍ କଥା, ନାଇଁ ହେଲେ ଫିର୍ ଆୟୁ କହେବା ମତେ ପ୍ୟାର୍ ନି କରବାର୍ ନା। ତ ତାପରେ ଖାଇନୁ, ଟିକେ ବାକି ଶୁଇନୁ। ଶୁଇକରି ଉଠଲା ପରେ କିନି ଏବେ ଯାଉଛନ୍ ଖେତ୍କେ ସମସ୍ତେ, ଆୟୁ, ଅଂଶିକା, ଦେବ୍ କରି। କାଏଁଥିର୍ ଲାଗି କାଲ୍କେ ମହାଶିବରାତ୍ରି ଅଛେ। ଆପଣମାନେ ଶିବରାତ୍ରି ଦେଖି ସାରଲେ ନା, ବାକି ଫିର୍ ବି ମୋର୍ ଭିଡ଼ିଓ ଟିକେ ଲେଟ୍ରେ ଆସୁଛେ, ତ ହେଥିର୍ ଲାଗି ଟିକେ ବାଇ ମିଷ୍ଟେକ୍ରେ ମିଷ୍ଟେକ୍ ମାଫ୍ କରିଦେବେ। ତ ଖେତ୍କେ ଯିବାର୍ ଲାଗି ବୋଲିକରି କିନି ଆୟୁ ଦେଖ କେତେ ବଡ଼ ଜିନିଷଟାକେ ଘିଚି ଘିଚି ନେଇକରି ରଖିଦେଲା। ତ ଏବେ ଖେତ୍କେ ଯିବେ। ତ ଇଟା କିନି ସବୁ କୁବି ଯେନ୍ ଥିଲା, ଆରୁ ଇଟା ମାନେ ଥିଲା କୁବି, ବାଇଗନ୍, ଯାଣା ଯାଣା ବି ତୁନ୍ ଶାଗ୍ ଥିଲା କିନି, ଆମେ ଇଟା ସବୁ ଦେଇଦେମୁ ବଲ ତ, ଯେନ୍ଟା କି କାଲ୍କେ ପରଦିନ୍କେ ଟିପର୍ ଦିନ୍କେ କରି ରାନ୍ଧବେ, ଭୁଜି ଭୁଜା ହେସି କିନି। ତ ଲୋକ୍ ମାନେ ବହୁତେ ଯାଏସନ୍, ତ ହେତ୍କି ଦୁରିଆରୁ ଆର୍ ବସ୍ତିକେ ଥୋଡ଼ି ଖାଇ ଆସ୍ବେ କେଁ କହ ତ, ହେନ ରନ୍ଧା ବଢ଼ା ହେସି। ତ ହେଥିର୍ ଲାଗି ଇଟା ସବୁ ପଠେଇଦେମି ମୁଇଁ। ତ ଇନ ସବୁ ଦେଖିଲୁ ଯେ ଯେନ୍ ଯେନ୍ଟା ଆମକେ ଭଲ୍ ଲାଗଲା, ଯେନ୍ ଯେନ୍ଟା ତ ସବୁ ନେଇଦେବେ ବଲ ତ, ଏବେରୁ ନେଇ ଦେଇଥିବେ ବଲେ ତ କାଲି ସକାଲେ ରାନ୍ଧବେ। ଆର୍ ଦେବ୍ ତ ଯାଇଛନ୍ 12-1 ବଜେ, 2 ବଜେ ଆସ୍ବେ, ତ ଫେର୍ 2 ବଜେ ତକ୍ ଥୋଡ଼ି ଜଗିଥିବେ କେଁ, ହେଥିର୍ ଲାଗି କିନି। ପତର୍ କୁବି ଯଦି ଭୁଜି କରସନ୍ କିନି, ଲାଷ୍ଟ ଦିନ କିନି ବହୁତ ବହୁତ ଭିଡ଼୍ ହେସନ୍। ତ ଆପଣମାନେ ତ ଭିଡ଼ିଓରେ ଦେଖୁଥିବେ, ମୋର୍ ଭିଡ଼ିଓରେ ମୁଇଁ ପ୍ରାୟ ଲୋକକେ ଖାଇଲା ବେଲେ ମୁଇଁ ଭିଡ଼ିଓ ନାଇଁ କରେ, କାରଣ କିନି ଖରାପ ଭାବବେ ବୋଲିକରି। ତ ଇନ ତାପରେ ଅଂଶିକାକେ କୁରି ଦେମି, ଆୟୁକେ ବି କୁରି ରାପି ଦେମି, ଆରୁ ସବକେ ବଟେଇ ଦେମି, ତାପରେ ଯାଇକରି ମୁଇଁ ଟିକେ ଫୁରସତ୍ ଏ। ହେତେ ଭରି ଦିହି ତ ନାଗନି। ଏ ମା, ମୁହଁ ଧୁଇଲୁ କେଁ? ବାକି ଦିନ ପାଉଡର ଫାଉଡର ଘଷି ହେସୁ। ହେତି ଭରି ଦିସି ତ ନା ହୋ, ମୁନଗା ତୁରା ବି। ଧର ବେଟା। ଧର ହେ, ତି ମିଶାବେ। ହଁ। ହରେ ରାମ, ହରେ କୃଷ୍ଣ। ଇସେନ୍ ତ ପଲେଇ ଆସ୍ବ ନା କେଁ ଯେ? କାଏଁ ସେ କରବା? କାଏଁ ସେ କରବ ଗୋ? ହଁ। ଇଟାକେ ଆନିକରି ଆସ୍ବ, ଶୁନୁଛ? ଛାଡ଼ିକରି ଆସ୍ବ ନାଇଁ। ତାର୍ ଆଇ ଦାଦା ଗୁଏଲ୍ ଦେବେ ଫେର୍। ଯେନ୍ ଦିଗେ ଗଲେ ହିଆଡ଼େ ପଠେଇ ଦଉଛେ ବୋଲିକରି। ଆର୍ ରାତି କାନ୍ଦୁଥିସି, ତାର୍ ଆଇ କେତେ କିଲିବିଲି ହେସନ୍, ଇଟାର୍ କଚ୍ କଚ୍ ଲାଗି। କାଟ ତ, କାଟ। ଧର, ଧର ହାତ ଗୋଡ଼। ଇଟା ଏ ନା, ଇଟା ଏ ନା, ଟମ୍ ଆଣ୍ଡ ଜେରି। Bloody Mary. ଏ ମାଗୋ, ଏ ମାଗୋ, ଏ ମାଗୋ, ଏ ମାଗୋ, ଏ ମାଗୋ। ଏଇ! କାଁ ହଉଛୁ? ଦେଖି ଆସ ହୋ, ଦେଖି ଆସ। ଭୁଇଁତି ଉଣ୍ଡେ ଦେଲା, ଦେଖି ଆସ। ପିଲା ନି ହେଲେ। କେନ୍ତା କରି ଆୟୁ ଦେଖ, ମୁଡ଼େ ହାତ୍ ଦେଲାର୍ ଦେଖୁଛେ। ଆରୁ ଅଂଶିକାକେ ମୁଇଁ ଲଗେଇ ଦଉଛେଁ ଟିକା। ତ ଏବେ କୁରି ରାପି ଦେଇକରି ଦୁଇଟା ଯାକକେ ମୁଇଁ ବଟେଇ ଦେସିଁ, ଆରୁ ପାଉଡର ଫାଉଡର ଟିକେ ଘଷି ଦେସିଁ। ତାପରେ ମୁଇଁ ବି ଟିକେ କୁରି ହେଇଯିମି, ମୁଇଁ ହେଲେ କମ୍ ଦିଶୁଛେଁ କାଁ, ମୁଇଁ ବି ଭୂତ୍ ବାଗି ଦିଶୁଛେଁ। ହେନ୍ତା ବି ଶୁଇ କରି ଉଠଲା ପରେ ତ ଜାନିଛନ୍ କେନ୍ତା ଲାଗ୍ସି ଯେ। ତ ଫେର୍ ବି ଆଡ଼ଜଷ୍ଟ କରି କରି ଜିଉଛୁଁ, ଆରୁ ଜୀବନ ତ ଜିଇବାକେ ପଡ଼ବା। ଆରୁ ଯଦି କିନି ଗୁଟେ ଘରୁ ଆରୁ ଗୁଟେ ଘରେ ହେବନି, ମାନେ ଲାଇଫ୍ରେ, ମାନେ ଯେତେବେଲେ ମା ଘରକେ ଥିବ କିନି ଥରେ ଭାବବାକେ ନାଇଁ ପଡ଼େ, ଯେତେବେଲେ ଶାଶ୍ ଘରକେ ଯିବ କିନି 100 ଥର ଭାବବ ଯେ ଇ ଜିନିଷଟା ମୁଇଁ କରମି ଯେ ଠିକ୍ ହେବା କି ଭୁଲ୍ ହେବା। ତ ଇ ଲକେ କିନି ଦୁଇ ସାଇଡ଼୍ରେ ଗୁଟେ ଥର ମୁଇଁ ପିଟନି, ତାର୍ ମୁଡ଼୍ ଫାଟି ଯାଇଛେ, ଆର୍ ଗୁଟେ ସାଇଡ଼୍ କିନି ସେ କବାଟ୍ ବଜେଇ ହେଲା ଫାଟି ଯାଇଛେ ବୋଲ ତ ସେ ସ୍କୁଲରେ। ତ ହେଥିର୍ ଲାଗି କିନି ଦୁଇ ସାଇଡ଼୍କେ ମା ଦୁଖୁଛେ ବୋଲୁଥିଲା, ତାର ସିଙ୍ଗ ବାହାରୁଛେ ଦୁଇ ସାଇଡ଼୍କେ ବୋଲତିନି ମୁଇଁ। ତ ଦୁଇ ସିଙ୍ଗ, ସେ ଦୁଇ ସିଙ୍ଗ ବାଲା ଷଣ୍ଢ ବାହାରି ବାବୁ, ସବକେ ଢୁସମି ଢୁସମି ବୁଲବୁ ବୋଲତିନି। ତ ତାପରେ ବସ୍ ଆରୁ ତ ଇନ ଇଟା ପାଉଡର ଟିକେ ମାଖ ଆର୍ ଯା ବୋଲି ତାକେ କିନି ଯେତେ କହେବ ବେଲେ ବି କିନି ସେ ମାନେ ନେଇ। ତ ମୁଡ଼୍ ଫାଡ଼ତେଲେ ମୁଇଁ ଏନ୍ତା ମାନେ ପଥର ଆଦରି ଆଦରି ନାଇଁ ଫଟା ହେଇଗଲା। ତ ପିଟୁ ପିଟୁ ଟିକେ ବାଜିଗଲା ଯେ ମୁଡ଼େ ଟିକେ ବାଗି ଖଣିଆ ହେଇଗଲା, ଜଷ୍ଟ ଟିକେ ବାଗି ବ୍ଲଡ୍ ଫ୍ଲଡ୍ ହେତ୍କି ନାଇଁ ବାହାରି, ଟିକେ ବାଗି ବାହାରିଥିଲା। ଆର୍ କାଁ କରବ କହ, ପିଟୁ ପିଟୁ ହେଇଯାଇଥିଲା। ଆରୁ ଏତେ ରାଗ୍ କରୁଛେ ମତେ କିନି ପିଲାଟା, ଯେନ୍ ଜିନିଷଟା ଖରାପ୍ ଜିନିଷ୍ ନାଇଁ କେଁ ସେଟା ନାଇଁ କରବୁ ରେ ବାବୁ ବୋଇଲେ କଲେ କାଁ ହେବା ଯେ, ସେ କାଁ ହେବା ଯେ କୁଶ୍ଚିନ୍ଟା ମୋର୍ ମୁଡ଼କେ ଖରାପ୍ କରିଦେସି। ତାପରେ ମୁଇଁ ବି ଟିକେ କୁରି ହେଇକରି ଚୁଟି ଗୁଟେ ବାନ୍ଧି ପକାଲି, ଆରୁ ଥେଇ ଦିଅ ରେ ବୁଆ, ଆର୍ ବାକି କାମ୍ ପଛେ ବୋଇନି। ଆର୍ ମୁଇଁ ଭିଡ଼ିଓଟାକେ ଇନ ଏଣ୍ଡ କରିନି, ରହେସି ନା, ବାଏ।